+2 ଭାଇମାନକର୍ ଲାଗି ଗୁଟେ ଖୁସି ଖବର। ସ୍କୁଲ ଓ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ସୂଚନା ଦେଇଛନ୍ ଆଜ୍ଞା। ସବୁ +2 ଭାଇ ଆର୍ ମିଡ଼ିଆ ଭାଇମାନକର୍ ଲାଗି ବହୁତ ରିକ୍ୱେଷ୍ଟ କଲା ପରେ ଆମର୍ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ ସୂଚନା ଦେଲେ ଫେର୍ ଆଜି। 2 ଦିନ ଭିତରେ +2 ରିଜଲ୍ଟ ପ୍ରକାଶ ପାଏବା ବୋଲି କହିଛନ୍। ପୁରା ଗ୍ୟାରେଣ୍ଟି ଦେଇକିନା କହିଛନ୍ ମିଡ଼ିଆ ଆଗାଡ଼େ, ଆର୍ ଲେଟ୍ ନାଇଁ ହୁଏ ବୋଲିକିନା କହିଛନ୍ ଫେର୍ ଘାଏ। 2 ଦିନ ଭିତରେ +2 ରିଜଲ୍ଟ ବାହାରିବା ବୋଲି କହିଛନ୍ ଆମର୍ ଗଣଶିକ୍ଷା ମନ୍ତ୍ରୀ ନିତ୍ୟାନନ୍ଦ ଗଣ୍ଡ, ବୁଝଲେ କି ନି? ଆର୍ ଲେଟ୍ ନାଇଁ ହୁଏନ ବୋଲଛନ୍, 2 ଦିନ ଭିତରେ ଆପଣଙ୍କର +2 ରିଜଲ୍ଟ ପ୍ରକାଶ ପାଏବା ବୋଲି ଗ୍ୟାରେଣ୍ଟି ଦେଇକିନା କହିଛନ୍। ଆଜି ସନ୍ଧ୍ୟାରେ ଫେର୍ ଘାଏ କାଣା ଖବର ହଉଛେ, କାଣା ନାଇଁ ଯେ, ମୁଇଁ ନିହାତି ଭିଡ଼ିଓ ବନେଇ କରି ଅପଲୋଡ଼ କରମି, ଆପଣମାନେ ଜାଣିପାରବେ କାଣା ହଉଛେ, କାଣା ନାଇଁ ଯେ। ନାଇଁ ହେଲେ କାଲକେ ଫେର୍ ଘାଏ ଅପଡେଟ୍ ଆସବା, କାଲକେ ନି ବାହାରଲେ ପରଦିନକେ ବାହାରି ପାରେ ଆଜ୍ଞା, ବୁଝଲେ କି ନି? ଦେଖୁନ୍ ଆଜ୍ ବେଲବୁଡ଼ା ତକ୍ କାଣା ହଉଛେ, ଦେଖୁନ୍ କାଲକେ ବାହାରି ପାରେ, ନାଇଁ ହେଲେ ପରଦିନକେ ବାହାରି ପାରେ। ଇଟା ତ ଆମର୍ ହାତେ ବି ନାଇଁ ନା ଯେ ଫଟ୍ କରି କହିଦେମୁ ଆଜି ବାହାରି ଯିବା ବୋଲି, ବୁଝଲେ କି ନି ଆଜ୍ଞା? ଆମର୍ ସ୍କୁଲ ଗଣଶିକ୍ଷା ମନ୍ତ୍ରୀ ସୂଚନା ଦେଇଛନ୍ ଆଜି। ତ ଦେଖୁନ୍, 2 ଦିନ ଅଟକି ଦେଖୁନ୍, 2 ଦିନ ଭିତରେ ବାହାରୁଛେ କି କାଣା ଯେ। ଆଜ୍ ବେଲବୁଡ଼ାକେ ଯେନ୍ତା ଅପଡେଟ୍ ଆସବା, ମୁଇଁ ଆପଣମାନକେ ଭିଡ଼ିଓ ଦ୍ୱାରା ବୁଝେଇଦେମି, ବୁଝଲେ କି ନି? ତ ଭିଡ଼ିଓ ଭଲ୍ ଲାଗିଥିଲେ ଭିଡ଼ିଓକେ ଲାଇକ୍ କରବାକେ ନି ଭୁଲବେ, ଆର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ଗୁଟେ କରିଦେଇଥିବେ ଯେ ଯେନ୍ତା ମୁଇଁ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରୁଥିମି, ଫଟ୍ କରି ଆପଣଙ୍କର ପାଖକେ ନୋଟିଫିକେସନ୍ ଯାଉଥିବା, ବୁଝଲେ କି ନି? ଆପଣଙ୍କର ସାଙ୍ଗସାଥି ମାନକେ ବି ସେୟାର କରୁନ୍, ସେମାନେ ବି ଜାନିପାରବେ, ଆଜି କାଣା ଅପଡେଟ୍ ଆସିଛେ, କାଲକେ କାଣା ଅପଡେଟ୍ ଆସବା, ପରଦିନକେ କାଣା ହଉଛେ, ରିଜଲ୍ଟ କେବକେ ଆସୁଛେ, କେବକେ ନାଇଁ ଆସେ ଯେ, ଆପଣଙ୍କର ସାଙ୍ଗମାନେ ବି ଜାନିପାରବେ ଯେ ଆଜି ରିଜଲ୍ଟ କାଲକେ ଆସୁଛେ କି ନି ଆସବା ଯେ। ସୁଚାଡ଼କେ ଫେକ୍ ନ୍ୟୁଜ୍ ମାନେ ଆପଣମାନେ ଦେଖିନା, ଆଜି ହଉଛେ ରିଜଲ୍ଟ, କାଲକେ ହଉଛେ ରିଜଲ୍ଟ ମାନେ ବୋଲିକିନା ଭିଡ଼ିଓ ମାନେ ଯେନ୍ ହିସାବେ ଛାଡୁଛନ୍ ଆଜ୍ଞା, ବୁଝଲେ କି ନି, ଦିମାଗ ପୁରା ପାଗଲ ହେଇଯିବ। ତ ଭିଡ଼ିଓଟା ଏତେ ଥିଲା ଆଜ୍ଞା। ଭିଡ଼ିଓ ଭଲ୍ ଲାଗିଥିଲେ ନିହାତି ମୋର୍ ଚ୍ୟାନେଲ୍କେ ଗୁଟେ ସବସ୍କ୍ରାଇବ୍ କରିଦେବେ, ଆରୁ ଭିଡ଼ିଓକେ ଲାଇକ୍ କରିଦେବେ, ବୁଝଲେ କି ନି? ମୁଇଁ ଏକଦମ୍ ପୁରା ସଠିକ୍ ଖବର ନେଇକରି ଆଏସି ଆଜ୍ଞା, ବୁଝଲେ କି ନି? ଅଡ଼ି ନଡ଼ି ଖବର ନେଇକରି କେବେ ନି ଆସେ ମୁଇଁ। ରହେନି, ଜୟ ଜଗନ୍ନାଥ।